ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ଜୁହାର। ଆଉ ଫେର୍ ଗୁଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲ୍ ଥିବେ, ଖୁସ୍ ଥିବେ ବୋଲିକିରି। ଆଉ ଆମେ ବି ସମସ୍ତେ ବହୁତ ହି ଭଲ୍ ଅଛୁଁ, ଖୁସ୍ ଅଛୁଁ। ତ ଆପଣମାନେ ଭିଡ଼ିଓ, ମାନେ ପ୍ରିଭିୟସ୍ ଭିଡ଼ିଓ ଦେଖିକିରି ଜାନିପାରିଥିବେ, ଆମେ ଦିଲ୍ଲୀରୁ ଆସିଗଲୁନ ଆମର ଗାଁକେ। ଆଉ ଏଇଟା ଦେଖୁନ୍, ଆମେ 18 ତାରିଖ ଆସଲୁ, 19 ତାରିଖ ପହଞ୍ଚିଥିଲୁ। ଆଉ 21 ତାରିଖ ଗୁରୁବାର ଦିନ ଆମର୍ ନିନିର ଏଇଟା ଥିଲା ଭାତ ଖୁଆ ଆଉ ଅନ୍ନପ୍ରାଶନ ଯେନ୍ଟା। ଆମର ତ୍ରିଷାମୟୀ ନିନିର ମାନେ ଭଲ୍ ନା, ଶୁଭ ନା ତ୍ରିଷାମୟୀ। ବାକି ଘରେ ତାହାକେ ଆମେ ତ୍ରିଷା କୀର୍ତ୍ତି ଏନ୍ତା ଡାକସୁଁ। ତ ଏଇଟା ଦେଖୁନ୍, କେତେ ସୁନ୍ଦର ସେ ଭାତ ଖାଉଛେ ଏଇଟା। ତାକେ ଭାତ ଚଟଉଛନ୍। ପୂଜା ପୂଜି ଏଇଟା ସତ୍ୟନାରାୟଣ ପୂଜାରେ ବସିଥିଲେ ମକ୍ସିଦର କାକା କାକି ଦୁହି ଜଣ। ଆଉ ଏଇଟା ପୁରୋହିତ ଦେଖୁନ୍, ତାକେ କେନ୍ତା ମାଲା ପିନ୍ଧେଇ ଦଉଛନ୍ ଯେ, ଆଉ ସେ ବଢ଼ିଆ ତୁମ୍ ପଡ଼ିକିରି ପୁରା ଦେଖୁଥିଲା ଡକ୍ ଡକ୍। ହେଲା। ଓମ୍ ଦୀର୍ଘାୟୁ ଭବ, ଧନଦାନ ପୂର୍ଣ୍ଣ ହୋ, ରୋଗ ଶୋକ ତାପ ନିବାରଣ, ଧନପତି ବିଦ୍ୟାପତି ସୁବର୍ଣ୍ଣ ପ୍ରାପ୍ତି, ଯାବି ଦେବତା। ଇ ସତ୍ୟନାରାୟଣ ପୂଜାଟା ଆମେ ଯେନ ରହୁଛୁଁ ଘରେ ତଲେ, ଆମର୍ ମହାପ୍ରଭୁ ଘର ଯେନ ଅଛେ, ସେନ ସାମ୍ନାରେ ବାରଣ୍ଡା ଅଛେ, ତ ସେନ ଏଇଟା ପୂଜା କରିଥିଲୁ। ଆଉ ଏଇଟା ନିନିକେ ଦେଖୁନ୍, ସେ ପଞ୍ଚାମୃତ ଯେନ୍ ହେଟା ମାନେ ସାତ ଥର ଏଇଟା ଚଟି ଦଉଛନ୍, ତ ସେ କେନ୍ତା ଖାଉଛେ ଦେଖୁନ୍ ତୁମ୍ ପଡ଼ିକିରି ପୁରା। ଆଉ ସେ କନ୍ଦା କୁନ୍ଦି ବି ବିଲକୁଲ ବି ନି କରିଥେ ପୂଜାରେ, ବଢ଼ିଆ ଆରାମ ସେ ଶୁଇଲା ଆଉ ଉଠଲା। ଆଉ ତାହାକେ ବାହାର କରିକିରି ଆନିଥିଲୁ। ତାପରେ ଏଇଟା ଦେଖୁନ୍, ସମସ୍ତେ ଯାଉଥିଲୁ, ଆଉ ମାନେ ସେ କାଣା କହେସନ୍, ରୋଲି ଯେନ୍ ନିକେ ସୂତା ବାନ୍ଧବାର୍ ଲାଗି। ଆଉ ଏଇଟା ଦେଖୁନ୍, ମୁଇଁ ବି ଏଇଟା ପଲେଇ ଆସିଥିଲି ନ, କାଏଁଯେ ବହୁତ ସାରା ମାନେ ଆସିଥିଲେ ବି। ଆଉ ଏଇ ଦିନ ତ ସମସ୍ତଙ୍କୁ ଦିଆ ଦୁଇ ଟିଫିନ୍ ପତରରେ ମୁଇଁ ବହୁତ ବିଜି ଥିଲି, ତ ହେଥିର୍ଲାଗି ଭିଡ଼ିଓ ଟିକେ ମାନେ ସବୁ ତ ନି ବନେଇ ପାରି, ବାକି ଯାହା ହେଇଛେ ବନେଇଛେ ଆଉ ଚେଷ୍ଟା କରିଛେ ବନାବାର୍ ଲାଗି। ଆଉ ଏଇନା ଦେଖୁନ୍, ଏଇଟା ମୋର୍ ମା ବାପା ଘରେ ବି ଆସି ଯାଇଥିଲେ ସକାଲୁ। ଆଉ ଏଇନା ଦେଖୁନ୍, ମୋର୍ ଭଞ୍ଜା ଏଇଟା, ସେ ଆମର ପ୍ରତୀଶ। ଆଉ ଏଇଟା ମକ୍ସିଦକେ ମୁଇଁ ଧରିଥିଲି। ଆଉ ଏଇଟା ସମସ୍ତେ ଦେଖୁନ୍, ଏଇଟା ସେ ନାନୀ ଏଇଟା ବନ୍ଧେଇ ହଉଛନ୍ ଜଣ ଜଣ କରିକିନା। ଆଉ ଇନ ଆମେ ଆସିଥିଲୁ ଯେନ୍ ଦିନ, ଇନ ଟିକେ କ୍ରିଷ୍ଣା କାହାରିନିକେ ଯୋଉ ନି ଥାଇ ପୁରା କାନ୍ଦୁଥିଲା, ସମସ୍ତଙ୍କୁ ଅଖଲିଆ ଦେଖୁଥିଲା। ତ ସେ ଦେଖୁନ୍, ଏଇଟା ହାତେ ବାନ୍ଧି ନି ହଉଥାଏ। ଓମ୍ ରବିବାଗ୍ରାୟ ସ୍ୱାହା, ଚନ୍ଦ୍ରବାଗ୍ରାୟ ସ୍ୱାହା, ମଙ୍ଗଳବାଗ୍ରାୟ ସ୍ୱାହା, ବୁଧବାଗ୍ରାୟ। ପୂଜାରେ ଏଇଟା ଦେଖୁନ୍, ଇନ ପରାତ ଥାଲିରେ ଇନ ହୋମ୍ କରୁଥିଲେ, ଆଉ ବାଏଲ୍ ଦେଇକିନା, ଏନ୍ତା କିନା। ଆଉ ବାହାରେ ବି ଦେଖୁନ୍, ଇନ ସମସ୍ତେ ବସିଛନ୍ ଏଇଟା। ଆଉ ଆମର୍ ପାଖରେ ଇନ ନାନୀ ମାନେ, ଆଉ ସେ ବଡ଼ମା। ଆଉ ଦେଖୁନ୍, ଏଇଟା ମୋର୍ ନନ୍ଦ ଯେ କି ନିନିର ଆମର ତାର୍ ସାନ୍ ନାନା, ତାହାକେ ଧରିଛନ୍ ଏଇଟା। ଆଉ ସେ କେନ୍ତା ହସୁଛେ ଦେଖୁନ୍। ଭିତରେ ହୋମର ଲାଗି ପୁରା ଗରମ ଲାଗି ଯାଉଥିଲା, ନିଆଁ ଲାଗି, ତ ଏଇଟା ତାହାକେ ବାହାରେ ଟିକେ ଧରିକିରି ବସେଇଥିଲେ। ତାପରେ ଫିର୍ ପଛେ ଯେତେବେଲେ ଡାକୁଥିଲେ, ଭିତରକେ ନଉଥିଲେ ଏନ୍ତା। ଆଉ ଆଗକେ ଇନ ଦେଖୁନ୍, ଆମେ ଏଇଟା ମାନେ ଆଲତି ଦେବାର୍ ଲାଗି ମାନେ ଏଇଟା ଦେଖୁନ୍ ରେଡି କରୁଥିଲେ ସବୁ। ଆଉ ଇନ ମୁଇଁ ନିନିକେ ଏଇଟା ଧରିଥିଲି, ତ ଏଇଟା ଆଲତି ଦେଲା ବେଲେ ଭିତର ପୁରା ସେ ଧୂଆଁ ହେଇଯାଇଥିଲା, ତ ଆଏଁଖ ଜଲି ଯାଉଥିଲା ପୁରା। ତ ଇନ ନିନିକେ ଆମେ ଟିକେ ବାଗି ରଖିଥିଲୁ, ତାପରେ ଆମେ ବାହାରକେ ଆନି ଆସିଥିଲୁ। ଇନ ଏଇଟା ମୋର୍ ବଡ଼ ଭଞ୍ଜା ଆଶିଷ ବି ମାନେ ମୋବାଇଲରେ ଭିଡ଼ିଓ ବନଉଥିଲେ, ଆଉ ସେ ବି ଏଇଟା ଲାଗି ପଡ଼ିଛନ୍ ଦେଖୁନ୍। ଆଉ ଇନ ପୁରା କୁହୁଲାର ଲାଗି, ହୋମର ଲାଗି, ନିଆଁର ଲାଗି ପୁରା ଧୂଆଁ ଧୂଆଁ ହେଇଯାଇଥିଲା। ଆଉ ଏଇଟା ବାହାରେ ବି ଦେଖୁନ୍, ସମସ୍ତେ ବସିଛନ୍ ଏଇଟା। ତାପରେ ଦେଖୁନ୍, ପୂଜା ସରିଲା ପରେ ଏଇଟା ଦେଖୁନ୍, ଆଲତି ସମସ୍ତେ ଦେଖୁନ୍ ନଉଛନ୍। ଆଲତି ନେଇ ସାରିଲା ପରେ ତାପରେ ଦେଖୁନ୍, ଇନ ମାନେ ଯେନ୍ ହେଟା ଯେନ୍ ହୋମ୍ କରା ହେଇଥିଲା ନିଆଁ, ଆଲତି ମାନେ ଘର ସାରା ବୁଲି ଆନବାର୍ ଲାଗି କହିଲେ। ତ ଏଇଟା ସେ ସାନ ଭାଇ ଆମର ଯାଉଛନ୍ ଉପରକେ, ସବୁ କ୍ୱାର୍ଟରକେ ମାନେ ଭିତରୁ ଟିକେ ବୁଲେଇ ଆନବେ। ତ ଏଇଟା ମୁଇଁ ବି ଯାଉଥିଲି ପଛେ ପଛେ ତାକର୍। ତାହେଲେ ସବୁ ହେଆଡୁ, ସବୁଆଡୁ କିଣିଦେ ଆମେ। ବାହାରେ ବି ଏନ୍ତା ଦେଖେଇ ଦିଅ ଟିକେ। ତାପରେ ସେ ଘରୁ ବି ନିକେ ଶୁଭ ଏଇଟା କି ନି? ହଁ, ଭିତରୁ ବି ସବୁଆଡୁ ଟିକେ ଦେଖେଇ ଦିଅ। ହଁ, କିଣିଦେ ଆମେ ଖାଲି। ହଁ, ହେଲା, ହେଲା। ଭିତରୁ ବି ଏନ୍ତା। ଆର୍ ଆନି ପକା, ଆନି ପକା, ଦେଖିକି, ହାଁ। ବାଟେ ବାଟେ ଏନ୍ତା ଦେଖି ଦେଖି, ଦେଖ ପର୍ଦା, ପର୍ଦା। ପୂଜାରେ ହୋମ୍ ଆଲତି ସବୁ ଇଟା ସରିଯାଇଥିଲାନ ଇନ। ତାପରେ ପୂଜା ସରଲା ପରେ ସମସ୍ତଙ୍କୁ ଦେଖୁନ୍ ଇଟା ପାଏନ୍ ଝିଟୁଥିଲେ। ଆଉ ଇଟା ସମସ୍ତେ ଦେଖୁନ୍ ଆସୁଥିଲେ। ଆଉ ଇନ ଦେଖୁନ୍ ସେ ବି ଇଟା ପଲେଇ ଆସିଥିଲେନ ଗାଧି ପାଧି କିରି, କାଏଁଯେ କି ସିଆଡ଼େ ଭୁଜି ବି ରନ୍ଧା ହଉଥିଲା, ତ ସିଆଡ଼େ ସେ ଦେଖା ଦୁଖି କରୁଥିଲେ। ଆର୍ ଇନ ଇଟା ବାବୁକେ ଟିକେ ପାଏ କରିଥିଲେ ସେ। ତାପରେ ଇଟା ଆମେ ବି ଦେଖୁନ୍ ପୂଜା ସରଲା ପରେ ଇଟା ଫଟୋ ଫୁଟା ଟିକେ ଉଠୁଥିଲୁ। ଆଉ ଇଟା ଦେଖୁନ୍ ସେମାନେ ବି ସମସ୍ତେ ଇଟା ତିନି ଜଣ ଫଟୋ ଫୁଟା ଉଠୁଥିଲେ, ଫ୍ୟାମିଲି ଫଟୋ। ତ ଇଟା ତାର୍ ମାମୁଁ ଘରେ ନିନିର ବି ଆସିଥିଲେ, ସେ ଉପର ବାହାଲୁ। ତ ତାର୍ ଆଣ୍ଟି ମାନକର୍ ସାଙ୍ଗେ, ତାର୍ ମାମାର୍ ସାଙ୍ଗେ, ସମସ୍ତଙ୍କର ସାଙ୍ଗେ ଇଟା ଦେଖୁନ୍ ଫଟୋ ମାନେ ଉଠୁଥିଲେ। ନିନିର୍ ଫ୍ରକ୍ ବି ଦେଖୁନ୍ ଇଟା ହ୍ୱାଇଟ୍ କଲର୍ ଇନ ତାକେ ଖୁଲି ଦଉଥିଲେ, କାଏଁଯେ କି ଗରମ ଲାଗୁଥିଲା, ତ ତାକେ ଗୁଟେ କଟନ୍ ଫ୍ରକ୍ ଟେ ଦେଖୁନ୍ ଇଟା ପିନ୍ଧେଇ ଦଉଥିଲେ। ଆଉ ମାନେ ଗରମ ବି ଲାଗ୍ବା କହିକିରି। ଆଉ ଇଟା ଦେଖୁନ୍ ସେ ପିନ୍ଧୁଥିଲା। ତାପରେ ଇଟା କଟନ୍ ଫ୍ରକ୍ ପିନ୍ଧେଇ ସାରିଲା ପରେ ତାପରେ ଇନ ଦେଖୁନ୍ ନିନିକେ ଭାତ ଖୁଅଉଛନ୍। ଆଉ ଇଟା ତାର୍ ବଡ଼ ନାନା ପହଲା ତାକେ ଖୁଅଉଛନ୍, ଭାତ ଚଟଉଛନ୍। ପହଲା ଗୁରସ୍‌ରେ ଗୋଡ଼ ଗୁଡ଼ା ଟିକେ ଧୁଇଦେଲେ। ତାପରେ ଦେଖୁନ୍ ଚନ୍ଦନ ତିଲକ ଲଗେଇ ଦଉଛନ୍। ତାପରେ ଭାତ ଖୁଆବେ। ଆଉ ତାପରେ ତାର୍ ସାନ ନାନା ଖୁଆବେ, ତାପରେ ଜଣ ଜଣ କରିକିରି ଖୁଆବେ। ଆଗକେ ଭିଡିଓଟା ଦେଖୁନ୍। ଆଉ ଭିଡିଓଟା ଯଦି ଆପଣମାନଙ୍କୁ ମୋର ଭଲ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। ଆଉ ଚ୍ୟାନେଲ୍ ଯେନ୍ ମାନେ ବି ନୂଆ ଅଛନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ, ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ କେ ବି ପ୍ରେସ୍ କରିଦେବେ। ଆଉ ଏନେ ଦେଖୁନ୍ ସେ ଭଞ୍ଜା ଏଇଟା ମୋର କେନ୍ତା ଫଟୋ ଉଠଉଛନ୍ ବସିକିରି ଦେଖୁନ୍, ତ ଏଇଟା ମୁଇଁ ଭିଡିଓ ବନେଇଥିଲି। ତ ଏଇଟା ଦେଖୁନ୍ ତାର୍ ସାନ ନାନା ଏଇଟା ତାହାକେ ଭାତ ଚଟଉଛନ୍। ତାର୍ ନାନା ମାନେ ପହେଲା ଖୁଏଇ ସାରିଲା ପରେ ତାପରେ ଏଇଟା ଦେଖୁନ୍ ଆମର୍ ନିନିର ତାର୍ ମା ଏଇଟା ତାହାକେ ଖୁଅଉଛନ୍। ଆଉ ସେ କେନ୍ତା ଦେଖୁନ୍ ଦେଖୁଥିଲା ଡକ୍ ଡକ୍। ତାପରେ ଏଇଟା ତାର୍ ମାମା ଆସିଛନ୍ ଭାତ ଖୁଆବାର୍ ଲାଗି। ତାପରେ ତାର୍ ମାମା ଖୁଏଇ ସାରିଲା ପରେ ଜଣ ଜଣ କରି ସମସ୍ତେ ଏଇଟା ଖୁଅଉଥିଲେ ଦେଖୁନ୍। ଆଉ ଲାଇନ୍ ଲମ୍ବିଛନ୍ ପୁରା। ଆଉ ସେ ପହଲାରୁ ତ ତୁମ୍ ତାମ୍ ପଡ଼ିଥିଲା, ତାପରେ ଏଟକା ଜଣ ଜଣ କରିକିରି ସମସ୍ତେ ଖୁଆଲା ବେଲକେ, ପିନ୍ଧା ପୁନ୍ଧି କଲା ବେଲକେ ସେ ଟିକେ ରିସ୍ମି ହେଇଯାଇଥିଲା ଆଉ ଗରମରେ ଚିଡ଼ଚିଡ଼ ବି ହେଇଯାଇଥିଲାନ। ତ ଜଣ ଜଣ କରିକିରି ଏଇଟା ଦେଖୁନ୍ ଆସୁଥିଲେ ଆଉ ତାହାକେ ଏଇଟା ଦେଖୁନ୍ ଭାତ ଖୁଅଉଥିଲେ। ଇନୁ ଏଇଟା ପୁରା ସେ ବିରକ୍ତ ହେଇକି ପୁରା କାନ୍ଦୁଥିଲା କେତେଟି। ତ ଜଲ୍ଦି ଜଲ୍ଦି ସମସ୍ତଙ୍କୁ ଖୁଆବାର୍ ଲାଗି ଏଇଟା କହୁଥିଲୁ। ତାପରେ ଏଇଟା ଦେଖୁନ୍ ତାର୍ ମାମୁଁ ଦାଦା ଘର୍ ମାମା ଆସିଥିଲେ ଏଇଟା ଖୁଆବାର୍ ଲାଗି ଭାତ। ଆଉ ଏଇଟା ଦେଖୁନ୍ ତାହାକେ ଭାତ ଖୁଅଉଛନ୍। ଆଉ ଇନ ଛୁଆମାନେ ବି ସମସ୍ତେ ବସିଥିଲେ, ଆମେମାନେ ବି ଖୁଆମୁ କହୁଥିଲେ। ଇନ ଏଇଟା ମୋର୍ ମା ଦେଖୁନ୍ ଖୁଆବାର୍ ଲାଗି ଆଗାଡ଼ୁ ଖୁଏଇ ନି ପାରଲା ବେଲେ ଏଇଟା ପଛାଡ଼ୁ ଯାଉଛେ ଦେଖୁନ୍ ଖୁଆବାର୍ ଲାଗି। ଆଉ ନିନିକେ ଏଇଟା ଦେଖୁନ୍ ଆଗାଡ଼ୁ ପଛାଡ଼ୁ ସବୁଆଡ଼ୁ ପୁରା କୁଚି କୁଚା କରି ଏଇଟା ଦେଖୁନ୍ ଭାତ ଖୁଅଉଛନ୍, ଚାମଚ ଚୁମଚା ଯେ ଯେନ୍ଥି ପାରଲା ହାତେ ଚାମଚ ଥି। ଆଉ ଦେଖୁନ୍ ଏଇଟା। ଇନ ଦେଖୁନ୍, ଏଇଟା ତାର୍ ମାମୁଁ ଘରେ ନିନିର ଏଇଟା ସେ ବଡ଼ମା, ତାପରେ ଏଇଟା ମାମୁଁ ଘରର ଏଇଟା ସବୁ ମାମୁଁ ଦାଦା ନାନୀ ମାନେ ସବୁ ଏଇଟା ଖୁଅଉଥିଲେ, କିଏ କିଏ ଆସିଥିଲେ ଏଇଟା ସମସ୍ତେ। ଆଉ ତାପରେ ଇନ ଭାତ ଭୁତି ଖୁଏଇ ଖୁଆ କରି ତାପରେ ସେ ଶୁଇ ପଡ଼ିଥିଲା। ତ ଆମେ ଜଲ୍ଦି ଜଲ୍ଦି ସମସ୍ତକେ ଟିକେ ଟିକେ ଖୁଏଇ ଖୁଆ କରି ତାପରେ ଆମେ ଶୁଏଇ ଦେଇଥିଲୁ। ଆଉ ପୁରା ସେ ଘୁମରି କରି କରି ଦେଖୁନ୍ ଅଧା ହେଇକରି ଶୁଇ ପଡ଼ଲାନ। ତଥାପି ବି ତାହାକେ ଦେଖୁନ୍ ଖୁଉଛନ୍ ସମସ୍ତେ, ଯେହେତୁ ଆସିଛନ୍ ସମସ୍ତେ ଭାତ୍ ଏକା ଖୁଆବାର୍ ଲାଗି, ତ ଶୁଇଲେ ବି ଖୁଆମୁ କହିକରି ଏନ୍ତା ପଛେ ଆଉ ନେଇ ବି ଖୁଇଥେନ, ତାହାକେ ଏନ୍ତା ଟିକେ ଟିକେ ଚଟେଇ ଦେଇଥିଲୁ ମୁହଁ। ଅଧା ଖୁଇ ଖୁଆ ସାରିଲା ପରେ ତାପରେ ଏଇଟା ଦେଖୁନ୍ ମୁଇଁ ଆସିଥିଲି ଖୁଆବାର୍ ଲାଗି। ଆଉ ହେତେବେଲେ ବି ନିନି ଶୁଇ ଏକା ଥିଲା, ତ ଟିକେ ଚଟେଇ ଦେଇଥିଲି ଖାଲି। ଆଉ ଏଇଟା ଦେଖୁନ୍ ପାଞ୍ଚର ପୁଞ୍ଜଲା ନିନିକେ ଏଇଟା ପିନ୍ଧେଇ ଦଉଥିଲି ମୁଇଁ, ସେ ଶୁଇଥିଲା। ଆଉ ଏନ ଦେଖୁନ୍ ତିଲକ ଟିକେ ଲଗେଇ ଲୁଗା ଦଉଥିଲି। ଏଇଟା ଦେଖୁନ୍, ଏନ ମୋର୍ ସାନ ଭଞ୍ଜା ପ୍ରତି ସେଟା ଖୁଉଛନ୍ ଭାତ୍, ଆଉ ଏଇଟା ଫଟୋ ଫୁଟା ଉଠଉଥିଲେ ଦେଖୁନ୍ ଛୁଆମାନେ ବି ଇନ। ତାପରେ ଇନ ଖୁଇ ସାରିଲା ପରେ ତାର୍ ନିନିର ତାର୍ ମାଉସୀ ମାନେ ବି ଭାତ୍ ଖୁଇଥିଲେ ତାହାକେ। ଆଉ ଏଇଟା ସେ ଦେଖୁନ୍, ଆଉ ଗୋଟେ ସେ ପ୍ରିୟାଂଶୀ ନିନି, ଦେଖୁନ୍ ତାର୍ ଦିଦି ଏଇଟା ତାହାକେ ଭାତ୍ ଚଟୁଛେ। ସମସ୍ତେ ଖୁଇ ସାରିଲା ପରେ ତାପରେ ଆମେ ସିଧା ସମସ୍ତେ ଯାଇଥିଲୁ, ଫଟୋ ଫୁଟା ଟିକେ ଉଠିଥିଲୁ ଆଉ ସିଧା ଖାଇବାର୍ ଲାଗି ଯାଇଥିଲୁ ଭାତ୍। ଆଉ ଭାତ୍ ବି ସିଆଡ଼େ ସବୁ ରେଡ଼ି ହେଇଥିଲା ନା। ଏନ ଫାଷ୍ଟଫୁଡ଼ରେ ଦେଖୁନ୍, ଏଇଟା ଗୁପଚୁପ୍ କରାହେଇଥିଲା, ଚାଟ୍ କରାହେଇଥିଲା, ଆଇସ୍କ୍ରିମ୍ କରାହେଇଥିଲା। ଆଉ ଇଆଡ଼େ ଦେଖୁନ୍, ଅଧା ଲୋକ୍ ଖାଇବାର୍ ଲାଗି ବସି ପଡ଼ଲେନ ଏଇଟା। ଆଉ ସମସ୍ତେ ଦେଖୁନ୍ ତଲେ ବସିକିରି ଏଇଟା ଖାଉଥିଲେ। ତ ଆଜିର ଭିଡ଼ିଓରେ ଏତ୍କି ନ। ନିନିର ଇ ଭାତ୍ ଖୁଆ ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଫିର୍ ଗୋଟେ ନୂଆ ଭିଡ଼ିଓ ନେଇକିରି ଆସ୍ମି। ଆଉ ପାର୍ଟ 2ରେ ଆପଣମାନେ ଦେଖିବେ, ଆମେ ରାତିରେ ଡନ୍ କରିଥିଲୁ। ଆଉ ସେ ଭିଡ଼ିଓଟା ଆମେ ନେକ୍ସଟ ଭିଡ଼ିଓରେ ସେୟାର କରମି। ତ ସେତେବେଲେ ତକ୍ ଆପଣମାନେ ଭଲସେ ଥାଉନ୍, ନିଜର ଧ୍ୟାନ ରଖୁନ୍। ଭିଡ଼ିଓକେ ଦେଖବାର୍ ଲାଗି ଧନ୍ୟବାଦ।